ସବକୁ ଜୁହାର, ଜୟ ମା ସମଲେଇ। ସମ୍ବଲପୁରୀ ଟିଭିକେ ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ। ଆଜିର କାର୍ଯ୍ୟକ୍ରମ ହଉଛେ ବେଧଡ଼କ। ଆଉ ଇ କାର୍ଯ୍ୟକ୍ରମର ନାଁ ବେଧଡ଼କ, ମାନେ ଆମେ କଥା ବି ହେମା ବେଧଡ଼କ। ଆମର ସାଙ୍ଗେ ଅଛନ୍ କୋଶଲ କ୍ରାନ୍ତି ସେନାର ଅର୍ପଣ କୁମାର ଦାସ। ତାଙ୍କରନୁ ସିଧାସଳଖ ଆମେ କଥା ହେମା ଆଉ ପଚରାମା ତାଙ୍କୁ ପୁରା ବେଧଡ଼କ ହିସାବେ, ତାଙ୍କର ସଂଗ୍ରାମୀ ଜୀବନନୁ ଆରମ୍ଭ କରିକରି ସବୁ କିଛି, ପୁରା ସବୁ କିଛି ଉପରେ ଆମେ ପୁରା ଖୁଲାଖୁଲି ଭାବେ ଚର୍ଚ୍ଚା କର୍ମା, ପୁରା ମୁହେଁ ମୁହେଁ ପୁରା କଥା ହେମା, ଯେହେତୁ କାର୍ଯ୍ୟକ୍ରମର ନାଁ ବେଧଡ଼କ ହେ। ଅର୍ପଣ ଭାଇ, ସମ୍ବଲପୁରୀ ଟିଭିକେ ସ୍ୱାଗତ କରୁଛେଁ। ଧନ୍ୟବାଦ। ପହଲା ଆମେ ସିଧା ସିଧା କଥା ଲାଗମା, ଯେହେତୁ ବେଧଡ଼କ ହେ କାର୍ଯ୍ୟକ୍ରମର ନାଁ। ଯେନ୍ କିଛି ଦିନ ଆଗରୁ ଯେନ୍ ଗୁଟେ ଘଟଣା ଘଟିଥିଲା, ଯେନ୍ କ୍ଷେତରାଜପୁର ରେଲୱେ ପ୍ଲାଟଫର୍ମରେ ଯେନ୍ ସେଇ ଝିଟା ହେଇଥିଲା, ଯେନ୍ ମାନେ ଯେନ୍ ଯାଉଥିଲେ ହୀରାଖଣ୍ଡ ସାମ୍ରାଜ୍ୟ ଲାଗି ହଉ କି ସମ୍ବଲପୁରୀ ଭାଷା ସଂସ୍କୃତି ଲାଗି ଯେନ୍ ଯାଉଥିଲେ, ଦିଲ୍ଲୀ ଯନ୍ତର ମନ୍ତର ମଇଦାନକେ ଧାରଣାରେ ବସବା ଲାଗି ଯାଉଥିଲେ, ସେମାନଙ୍କୁ ସେଇ ଝିଟା ହେଲା। ତ ଇଟା କେତେ ଦୂର ଠିକ୍ ହେ, ଯୁକ୍ତିଯୁକ୍ତ ହେ? ଯେହେତୁ ଆମେ ସମସ୍ତେ କହୁଥିଲ, ତୁମେ ମାନେ ସମସ୍ତେ କୋଶଲ ସେନା ଆଡ଼ୁ କହୁଥିଲ ଯେ ହୀରାଖଣ୍ଡ ବାଲେ ଖାଲି ଗୁଟେ ଘର ଭିତରେ ରହୁଛନ୍, ସିଙ୍ଗଡ଼ା ଆଲୁଚପ୍ ନାସ୍ତା ଫାସ୍ତା କରୁଛନ୍, ଆର୍ ପେପର ଥି ବାହାରି ପଡୁଛେ, ଆଉ ସେମାନେ କିଛି କରବାର୍ ନାଇଁ ଆଗକେ। ତ ଦିଲ୍ଲୀ ଯାଉନ୍, ଦିଲ୍ଲୀ ଯାଉନ୍, ଦମ୍ ଅଛେ ବୋଲେ ଦିଲ୍ଲୀ ଯାଉନ୍ ବୋଲି କହୁଥିଲ। ତ ସେମାନେ ଦିଲ୍ଲୀ ଯେତେବେଲେ ଗଲେ, କାଣା ଅପରାଧ କରିଦେଲେ ଏନ୍ତା ଯେ ତାଙ୍କର ଉପରେ ତୁମେ ସେଇ ଝିଟଲ? ସେ ବାବଦରେ ଟିକେ ଖୁଲାଖୁଲି ଭାବେ ଇନୁ ରଖ ନିଜର ମତଟା। ଦେଖ ଦାଦା, ଗୁଟେ କଥା ହେ, ଯେତେବେଲେ ଆମେ ଫ୍ଲାଏଓଭର ଉଦ୍ଘାଟନ ବେଲେ ମନ୍ତ୍ରୀକେ କଲା ପତାକା ଦେଖାବାର, କଲା ପତାକା ନାଇଁ, ମନ୍ତ୍ରୀ ଆଜ୍ଞାକୁ ଆମେ We Want Kosal Stateର ବ୍ୟାନର ଦେଖେଇଥିଲୁ। ଯେତେବେଲେ ଆମେ ଆମର୍ ବନ୍ଦ ଡାକରା ଦିଆହେଇଥିଲା KMM ଆଡ଼ୁ, କୋଶଲ ମୁକ୍ତି ମୋର୍ଚ୍ଚା ଆଡ଼ୁ, ସେତେବେଲେ ସବୁ ଖୁଲା ସବୁ ମେଲା ବୋଇଲେ। ଆମେ ଯେତେବେଲେ ଫ୍ଲାଏଓଭର ଉଦ୍ଘାଟନ ବେଲେ ମନ୍ତ୍ରୀକୁ We Want Kosal State banner ଦେଖାଲୁ, ଆମର୍ ବ୍ୟାନର, ଆମର୍ ପତାକା ଛଡ଼େଇବାର୍ ଲାଗି ଆସଲେ। କିଏ କିଏ ଛଡ଼ାଇଲେ ସେଟା? ସୁରେଖା ମ୍ୟାଡ଼ାମ ବୋଲିକରି ଗୁଟେ ଲେଡିଜଟେ ଅଛନ୍, ସେ ହୀରାଖଣ୍ଡ ସାମ୍ମୁଖ୍ୟରୁ ବିଲଙ୍ଗ କରସନ୍, ସେ ଆମର୍ ପତାକା ଛଡ଼ାଇଲେ। ତାରପରେ ଦୂରଦର୍ଶନ ମୁଦ୍ଦା ଆନ୍ଦୋଳନ ଯେତେବେଲେ ହଉଥିଲା, ଦୂରଦର୍ଶନ ମୁଦ୍ଦା ତ ଆପଣ ଜାନିଛନ୍, ଆପଣଙ୍କର ସମ୍ବଲପୁରୀ ଟିଭିନୁ ପହଲା ମୂଲ ହେଇଥିଲା ସେ ଇସ୍ୟୁଟା। ହେଲେ ଆମେ ଗ୍ରାଉଣ୍ଡ ଜିରୋ ରିପୋର୍ଟ ଯାଇକରି ଦୂରଦର୍ଶନ କେନ୍ଦ୍ରନୁ ଆଉ ବି ଭିନ୍ ଭିନ୍ ସେ ପ୍ରକାରର ଅନୁଷ୍ଠାନ ମାନଙ୍କନୁ ପଚରା ଉଚରା କରି କରି ଦୂରଦର୍ଶନ ବନ୍ଦ କରବାର ଚକ୍ରାନ୍ତ ଯେନ୍ କରୁଥିଲା ସରକାର, ସେଟାକେ ପ୍ରତିବାଦ କରବାର ଲାଗି ଆମେ ହିଁ ସ୍ୱର ଉତ୍ତୋଳନ ମୂଲ କଲୁ। ଆଉ ତାରପରେ ପଶ୍ଚିମ ଓଡ଼ିଶା କଳାକାର ମହାସଂଘ ଯେତେବେଲେ ଇ ଆନ୍ଦୋଳନକେ ମୁଡ଼ାଲା ବେଲେ, ସେତେବେଲେ ସେ ଜାଗାରେ ଆମେ କୋଶଲ କ୍ରାନ୍ତି ସେନା, କୋଶଲ ସେନା ଯେତେବେଲେ ସମର୍ଥନ ଦେଇଗଲା ବେଲେ, ଆମକୁ ସେନୁ କଲର ଧରାଗଲା, ହେକଲିଂ କରାଗଲା। ଅନେକ ଥର କୋଶଲ ଆନ୍ଦୋଳନ ହେଲା ବେଲକେ, କୋଶଲର କଥା କହେଲା ବେଲକେ, କୋଶଲର ପ୍ରଚାର କଲା ବେଲକେ, କୋଶଲର ମିଟିଂ ବସଲା ବେଲକେ ଆସିକରି ଆମକୁ ବିରୋଧ କରାଯାଇଛେ, ପିଟା ମରା କରାଯାଇଛେ, ହେକଲିଂ କରାଯାଇଛେ, ପତାକା ଛିଡ଼ା ଯାଇଛେ, ପତାକା ପୁଡ଼ା ଯାଇଛେ। ତ ସେମାନେ ଯେତେବେଲେ ପ୍ରୋଗ୍ରାମଟେ କରୁଛନ୍, ସେ ଦରଦଟା କାଣା ହେଇଛେ ଆମେ ତାକୁ ବତାବାର ଲାଗି ଚାହିଁଥିଲୁ, ହେଥିଲାଗି ବୋଲିକରି କଲା ଝିଟା ଯାଇଥିଲା। ନା, ସେ ତ ସମ୍ବଲପୁରୀ ଭାଷା ଲାଗି ଯାଉଥିଲେ ନା। ସେମାନେ ତାକର ଦାବି ଉପରେ ଆମର କିଛି ପ୍ରୋବ୍ଲେମ ନାଇନ। ମୁଇଁ ଆଗକେ ବି କହୁଛେଁ, ଆଚିନ୍ ବି କହୁଛେଁ, ଆଗରୁ ବି କହିଛେଁ କି ଦାବି ଉପରେ ଆମର କିଛି ପ୍ରୋବ୍ଲେମ ନାଇନ। ଆମେ ସମ୍ବଲପୁରୀ ଭାଷା ଲାଗି ତ ବରଗଡ଼ରେ ଧନୁଯାତ୍ରା ସମ୍ବଲପୁରୀ ଭାଷାରେ ହଉ ବୋଲିକରି ଆମେ ମୂଲ କରିଥିଲୁ ଆନ୍ଦୋଳନ। ଅଷ୍ଟମ ସୂଚୀରେ ସମ୍ବଲପୁରୀ ଭାଷାକେ ଚଗାଯାଉ ବୋଲିକରି ଆମେ ତ ଜିଲ୍ଲାପାଳ ମାଧ୍ୟମରେ ଆମେ ବି କେନ୍ଦ୍ର ସରକାର, ରାଜ୍ୟ ସରକାରକେ ଆମେ ଦେଇଛୁଁ। ତ ଭାଷାର ପ୍ରତି ଆମର କିଛି ଏନ୍ତା ନାଇନ। ଆମେ ତ ଭାଷାକେ, ଆମର ଭାଷା ଆମର କଣ କରିସା ବୋଲସୁଁ, ଆମେ ଭାଷା ପ୍ରତି ଲଢ଼େଇ କରସୁଁ। ମୁଇଁ ଯେନ୍ ଭାଷା କହୁଛେଁ, ଏଇଟା ସମ୍ବଲପୁରୀ ଭାଷା। ଅନେକ ଥର ମୋର୍ ଭିଡ଼ିଓ ମାନ ଦେଖୁନ୍ ଆପଣ, ସମ୍ବଲପୁରୀ ଭାଷାରେ ହିଁ ମୁଇଁ ଭିଡ଼ିଓ ବନାସି। କାଁ କରି? ମୁଇଁ ମୋର୍ ଭାଷା ପ୍ରେମୀ ହେ। ମୋର୍ ଭାଷାକେ ଆଗକେ ବଢ଼ାବାର୍ ଲାଗି ମୁଇଁ ବି ଚାହେଁସି, ଆମର୍ ଅଞ୍ଚଳ ସାରା ଲୋକ୍ ଚାହେଁସନ୍। ଆମେ ବି ତ ଆନ୍ଦୋଳନ କରିଛୁଁ ଭାଷା ଲାଗି। ଭାଷା ଆମର୍, ତାକର୍ ଦାବି ଉପରେ ଆମର୍ କିଛି ନାଇଁ ଥାଇ, ଲେକିନ୍ ସେମାନେ ଯେତେବେଲେ ଆମର୍ ପ୍ରୋଗ୍ରାମ ମାନକୁ ଆସିକରି ଭିନ୍ ଭିନ୍ ଟାଇମ୍‌ରେ ଗୁଟେ ବିରୋଧାଭାସ କାମ ମାନେ କରସନ୍, ସେଟା ଆମକୁ ବିରୋଧ କଲେ କେନ୍ତା ଲାଗ୍ସି ଯେ ତାକୁ ଆମକୁ ବତାବାର୍‌କେ ଚାହୁଁଛୁ। ନାଇଁ, ସେ ଜାଗାରେ ଯେତେବେଳେ ସେଇ ଝିଟା ହେଲା, ସେ ଜାଗାରେ ତାଙ୍କର ସାଙ୍ଗେ ସାଙ୍ଗେ ଆଉ ବି ଯାତ୍ରୀମାନେ ବି ଥିଲେ, ତାଙ୍କର ଦେହ ବି ପଡ଼ିଥିବା। ଦେଖୁନ୍, ଗୁଟେ କଥାଟେ ଅଛେ, ଆମେ କାଣା ବାଛି ବାଛି କିଏ ଆନ୍ ଯେ ଝିଟି ପାରିଥିତୁ କେଁ? ବିରୋଧ ଆମର ଯେତେବେଲେ କୋଶଲ ଆନ୍ଦୋଳନ କରୁଥିସନ୍, ଆମର ୟୁଥ୍ ପିଲାମାନେ ଥିସନ୍, ଆମର ଷ୍ଟୁଡେଣ୍ଟ ମାନେ ଥିସନ୍, ଆମର ଇଣ୍ଟେଲେକ୍ଚୁଆଲ ମାର୍କସ ଥିସନ୍, ସେନ୍‌କେ ଆସିକରି ଆମର ପତାକା ଛଡ଼େଇ ଦେବାଟା ଠିକ୍ ଥିସି? ନାଇଁ, ସେ ଯଦି କେନ୍ ବ୍ୟକ୍ତି ବିଶେଷ କରୁଛନ୍, ଇନ ତ ବ୍ୟକ୍ତି ବିଶେଷ ବୋଲି ନାଇଁ। ଏନ୍ତା ବି ଲୋକ୍ ଥିବେ ନା, ହୁଦେ ବି ଆସିଛନ୍, ମିଟିଂ ଭିତରକେ ହୁଦେ ବି ଆସିଛନ୍। ନା, ନାଇଁ, ସେ ଜାଗାରେ ଏନ୍ତା ବି ଲୋକ୍ ଥିବେ ନା, ସେମାନେ ଯେନ୍ତା ତମର କଲର ଯେନ୍ କହୁଛ, କଲର ଧରବାର କଥା କି ପତାକା ଫାଡ଼ବାର କଥା କି ଘିଚବାର କଥା। ମା ବୋଲସୁଁ ଆମେ କୋଶଲକେ, ମା ବୋଲି ମାନସୁଁ ଇ ମାଟିକେ, ଇ ମାଟିର ସଂସ୍କୃତି, ପରମ୍ପରା, ଇନୁର ତିହାର ବାରକେ। ସେ ପତାକାରେ ସମଲେଇ ଅଛନ୍। ସେ ପତାକାକେ ଚିରବାରଟା, ସେ ପତାକାକେ ଛଡ଼ାବାରଟା ସଂଗ୍ରାମୀ ହାତୁ, ଆଉ ସେ ପତାକାକେ ପୁଡ଼ାବାରଟା କେତେ ଦୂର ତକ୍ ଯୁକ୍ତିଯୁକ୍ତ ହେ? ଯଦି ଭୁଲ ହେ, ବେଲେ ଆମେ ବି ଯେନ୍ଟା କରିଛୁଁ, ଠିକ୍ କରିଛୁଁ। ଆଉ ଯଦି ସେମାନେ ଭଲ୍ କରିଛନ୍, ବେଲେ ଆମେ କରବାଟା ଭୁଲ ହେ। ନା, ଇନୁ ଭୁଲ ଠିକ୍‌ର କଥା ନା ଉଠବାର୍, ଯେତେବେଲେ ସେମାନେ ଗୁଟେ ମହତ୍ ଉଦ୍ଦେଶ୍ୟ ନେଇକରି ଯାଉଛନ୍। ଆମେ ବି ମହତ୍ ଉଦ୍ଦେଶ୍ୟରେ, ଆମେ କାଁ ପଶ୍ଚିମ ଓଡ଼ିଶା ଅଲଗ ହେଇଯିବ ବେଲେ କାଣା ମୁଇଁ MLA ହେଇଯିମି? ପଶ୍ଚିମ ଓଡ଼ିଶା ଅଲଗ କୋଶଲ ବ୍ୟାନର ଦେଖୁଥିସୁଁ ଯେନ୍, ମୁଇଁ କାଣା ସେଥିରେ ରାଜା ହେମି କେଁ? ଆମେ ବି ତ ବୃହତ୍ ସ୍ୱାର୍ଥ, କୋଶଲ ଅଞ୍ଚଳର 10 ଜିଲ୍ଲାର ବୃହତ୍ ସ୍ୱାର୍ଥ ଲାଗି ଆମେ ଆନ୍ଦୋଳନ କରୁଥିସୁଁ। ମୁଇଁ ନା ତ କିଛି ଏଟା ମୋର୍ ବ୍ୟକ୍ତିଗତ ଥିସି କି ଯେନ୍ ପାଞ୍ଚଟା ପିଲା ୟୁଥ୍ ମାନେ ଆସିକରି ନିଜର୍ ଦିନ ରାତ ଏକ କରି କରି ନିଜର୍ ପଇସାରୁ ଖର୍ଚ୍ଚା କରୁଛନ୍, ନିଜର୍ ତେଲ୍ ପୁଡ଼େଇ କରି ଆସିକରି ସେ ପୋଷ୍ଟର ବ୍ୟାନର ନିଜର୍ ପକେଟ୍ ମନିନୁ ସାରି କରି ଯେନ୍ କାମ୍ ମାନେ ଆମେ କରୁଛୁଁ, ସେଟା ବି ତ ମହତ୍ ଉଦ୍ଦେଶ୍ୟ ଥିସି। ସେତେ ଆସିକରି ବିରୋଧ କରବାର୍ ବେଲେ ସେତେବେଲେ କେନ୍ତା ଚୁପ୍ ଥିସନ୍? ଯେତେବେଲେ ବୃହତ୍ ସ୍ୱାର୍ଥ ଲାଗି, ଗୁଟେ ମହତ୍ ସ୍ୱାର୍ଥ ଲାଗି ପଶ୍ଚିମ ଓଡ଼ିଶା ସାରା ବନ୍ଦ ଡାକରା ଦିଆଯାଇଥିଲା, ଅନେକ ଅଞ୍ଚଳ ତ ବନ୍ଦ ହେଇଥିଲା ପଶ୍ଚିମ ଓଡ଼ିଶାରେ, ଲେକିନ୍ କେନ୍ ଅଞ୍ଚଳ ବନ୍ଦ ନାଇଁ ବି ହେଇଥିବା ମାନୁଛୁ, ହେଲେ କେନ୍ସି ଏନ୍ତା ଅଞ୍ଚଳ ଦେଖେଇ ଦଉନ୍ ଯେନୁ ଆମର୍ ସବୁ ଖୁଲା ସବୁ ମେଲା ବଏଲେ ସେଟା ହେଲା ସମ୍ବଲପୁର ଟାଉନ। ଆଉ ସେ ବ୍ୟକ୍ତି ଗୁଡ଼ା ହିଁ କଲେ। ଆମର୍ ଆନ୍ଦୋଳନ ବେଲେ ସେମାନେ କାଏଁ ବିରୋଧ କରୁଛନ୍? ସବୁ ଖୁଲା ସବୁ ମେଲା କାଁ କରି କରିଗଲେ ସେଦିନ? ଯଦି ଆମେ ଭୁଲ ଥିଲୁ ତ ସେମାନେ ବି ଭୁଲ ଥିଲେ କି ନାଇଁ ଥାଇ? ନାଇଁ, ନାଇଁ, ଇନୁ ଆଉ ଗୁଟେ କଥା ଆମେ କହେବାର୍ ଚାହୁଁଛୁ, ଇନୁ। ଆମେ ମୂଲ ନାଇଁ କରି। ନାଇଁ, ମୂଲ ସେମାନେ। ଆମେ ମୂଲ ନାଇଁ କରି, ସେମାନେ ମୂଲ କରିଛନ୍। ଆମର୍ ଅଞ୍ଚଳକେ, ଆମର୍ ଆନ୍ଦୋଳନକେ ପତାକା ପୁଡ଼ା ଯାଇଛେ, ଆମର୍ ସଂଗ୍ରାମୀ ହାତୁ ପତାକା ଛଡ଼ା ଯାଇଛେ, ଆମର୍ ପୋଷ୍ଟର ଚିରା ଯାଇଛେ, ଆମର୍ ମିଟିଂ ଭିତରକେ ଯାଇକରି ଆମର୍ ସଂଗ୍ରାମୀମାନଙ୍କୁ ହାତ ଲଗା ଯାଇଛେ, ଅନେକ ଘଟଣା ହେଇଛେ। 2016 ମସିହାରେ ବୀରେନ୍ଦ୍ର ପାଣିଗ୍ରାହୀ ଆଜ୍ଞାକେ ହେକଲିଂ କରାଯାଇଛେ। ଏଟା ସବୁ ଠିକ୍ ଥିଲା କେଁ? ଆମେ କାଣା ଅଞ୍ଚଳରେ ନାଇଁ ଲଢ଼ବାର୍? ହାଇକୋର୍ଟ ବେଞ୍ଚ ଆନ୍ଦୋଳନରେ ଆମେ କାଣା ନାଇଁନ? ଏମ୍ସ ହସ୍ପିଟାଲ ଆନ୍ଦୋଳନରେ କାଣା ଆମେ ସାମିଲ ନାଇଁ ଥାଇ? ବରଗଡ଼ କ୍ୟାନ୍ସର ହସ୍ପିଟାଲରେ ଆମେ ସାମିଲ ନାଇଁ ଥାଇ? ବରଗଡ଼ ଧନୁଯାତ୍ରା ସମ୍ବଲପୁରୀ ଭାଷାରେ ଆମେ ନାଇଁ ଥାଇ ସାମିଲ? ବୌଦ୍ଧର କଲେଜ ଲାଗି ଆମର ପିଲା କାଣା ସାମିଲ ନାଇଁ ଥାଇ? ସୋନପୁରର ସୂତା ମିଲ୍ ଲାଗି ଆମେ କାଣା ସାମିଲ ନାଇଁ ଥାଇ? ଅନେକ ପ୍ରକାରର ଆନ୍ଦୋଳନ ପଶ୍ଚିମ ଓଡ଼ିଶା ସାରା ଆମେ କରିଛୁଁ। ଆମେ ଆନ୍ଦୋଳନ କଲା ବେଲେ କି ଯେତେବେଲେ ଡିଷ୍ଟର୍ବ ହେସି, ସେତେବେଲେ କେନ୍ତା ଚାଷୀ ସେ ଦରଦଟା ସେ ଦାଦା ସେ ନାନୀ ମାନେ ଜାଣୁନ୍। ପୂଜନୀୟ ଲୋକ୍ ଆନ୍, ମୁଇଁ କହୁଛେଁ, ପୂଜନୀୟ ଲୋକ୍ ଆନ୍, ରେସ୍ପେକ୍ଟେଡ୍ ପର୍ସନ୍ ଆନ୍, ସେମାନେ ବି ଗୁଟେ ଗୁଟେ। ଲେକିନ୍ ଆମକୁ କେନ୍ତା ଚାଷୀ ଯେ ତାକୁ ସେ ଦରଦଟା ଏହସାସ ହଉ ବୋଲିକରି ଆମେ ଇ ପଦକ୍ଷେପ ନେଇଥିଲୁ। ଯେତେବେଲେ କଥା ଉଠାନ, MLA ର କଥା ଉଠାନ, ତୁମର ମୁହଁରୁ ବି ଆମେ ଶୁନଲୁ ଯେ ତୁମେ ପୁରା ସୋସିଆଲ ମିଡ଼ିଆରେ ବହୁତ ହାଇଲାଇଟେଡ୍ ଅଛ। ଯେନ୍ ଭିଡ଼ିଓ କରସ ପୁରା ହଜାର ହଜାର ଲୋକ ଦେଖସନ୍। ହାଇଲାଇଟେଡ୍ ମୁଇଁ ନାଇଁ ନ, ମୁଇଁ ଲୋକର କଥାକେ ମାଧ୍ୟମ ବନିଛେଁ। କିଛି ପବ୍ଲିକ କେ ଏଜୁକେସନ ଦେବାର ଚେଷ୍ଟା କରସି, ଯେନ୍ ମାନେ ଲୋକ୍ ମାନେ ଜାନି ନା ପାରବାର ବହୁତ କଥାଟେ। ନ୍ୟୁଜ୍ ଚ୍ୟାନେଲ ମାନେ ଆପଣ ମାନେ ଧୂଆଁ ବି ବୁଲେଇ ଦେସନ୍ ବହୁତ ଜାଗାରେ। ହେଥିଲାଗି ଗୁଟେ ମୁଇଁ ମୋର୍ ଆଖି ଯେନ୍ଟା ଦିଶୁଛେ, ମତେ ଯଦି ଭୁଲ ଭାଲ ଲାଗ୍ସି ବେଲେ ମୁଇଁ ସେଟା ଭିଡ଼ିଓ ମାଧ୍ୟମରେ କରବାର୍ କେ ଚେଷ୍ଟା କରସି। ଆଉ ହେଥିଲାଗି ମତେ ଲୋକର୍ ଆବାଜ କେ ମୁଇଁ କହେସି, ଯେ କେହେ ନା କହେଲେ ବି ମୁଇଁ କହେସି ବୋଲିକରି ମତେ କିଛି ଲୋକ୍ ପସନ୍ଦ କରସନ୍, ଆଉ ସେମାନଙ୍କୁ ବି ମୁଇଁ ଜୁହାର କରୁଛେଁ। ନାଇଁ, ଗୁଟେ ଜିନିଷ ବି ଆମେ କହୁଛୁଁ ଯେ ମିଡ଼ିଆ ପର୍ସନ୍ ଆମେ ଯେନ୍ଟା, ଆମେ ତ ଗଣତନ୍ତ୍ର ଚତୁର୍ଥ ସ୍ତମ୍ଭ ମିଡ଼ିଆ ଏ, ଯେନ୍ଟା ହେସି ଆମେ ଦେଖାସୁଁ, ଯେନ୍ଟା ଭିତରେ ବି ଅଛି ସେଟା ବି ଆମେ ଦେଖାସୁଁ। କହେବାର୍ କଥାର୍ ମତଲବ ଇଟା ହଉଛେ, ତୁମେ ତ ସୋସିଆଲ ମିଡ଼ିଆରେ ଆଉଛ, ତ ୟୁଥ୍ ପର୍ସନ୍ ହୋ, ଇ ଦୁନିଆ ହଉଛେ ଡିଜିଟାଲ ଦୁନିଆ ଏ, ଲୋକଙ୍କର ମାନେ ୟୁଥ୍ ମାନଙ୍କର ଦୁନିଆ ଏ। ତ ୟୁଥ୍ ମାନେ ତୁମର ପୁରା ଫ୍ୟାନ୍ ଆନ୍ ସମସ୍ତେ। ସୋସିଆଲ ମିଡ଼ିଆରେ ତୁମର ଚେହେରା ପୁରାପୁରି ତାମାନେ ସବୁଆଡ଼େ ପୁରା ଚର୍ଚ୍ଚାରେ ତୁମର ଚେହେରା। ଯେନ୍ ମାନେ ଭଲ୍ ପାଇବାର୍ ଦେସନ୍, ତାକୁ ମୁଇଁ ଭଲ୍ ପାଇବାର୍ ଚର୍ଚ୍ଚାରେ ଅଛନ୍। ହଁ। ତ ଇନୁ ଆଡ଼କେ ଗୁଟେ ଜିନିଷ ଶୁନବାର୍ ପାଉଛୁ ଯେ ଅର୍ପଣ କୁମାର ଦାସ ନାୟକ, ସେ କାଣା ମାନେ କେନ୍ସି ପଲିଟିକ୍ସରେ ଯିବାର୍ ଲାଗି ଚାହୁଁଛନ୍ କି କାଣା ଯିବାର୍ ଲାଗି, କାଣା କରିବେ? ଅର୍ପଣ କୁମାର ଦାସ ନାୟକ କେଭେ ନିଜର ବ୍ୟକ୍ତିଗତ, ହଁ। ମୁଇଁ ମୋରଟା ଶେଷ କରିଦେସି, ତାପରେ ମୁଇଁ କହିବି। ମୁଇଁ ଏଥିରେ କହୁଛେ ଯେ, ବିଭିନ୍ନ ସମୟରେ ଆମେ ଦେଖିଛୁ ଯେ କୋଶଲ ଆନ୍ଦୋଳନ କରୁଥିଲେ, ଆମର ଭିଡ଼ିଓ ଦେଖୁଥିବାର ସେ ଜନତା ଜନାର୍ଦ୍ଦନ ବିଚାର କରିବେ, ଯେନ୍ ମାନେ କୋଶଲ ଆନ୍ଦୋଳନରେ ସଂଗ୍ରାମୀ ଆଗରୁ ଥିଲେ, ବହୁତ ଦୀର୍ଘ ଦୀର୍ଘ ବର୍ଷ ରହିକରି ଯେମାନେ କରୁଥିଲେ, ସେମାନେ ପରବର୍ତ୍ତୀ ସମୟରେ କେନ୍ସି ଗୋଟେ ପାର୍ଟିର ଆପଣ ତାହାକୁ ପଚରଉନି କଥା। ନାଇଁ, ନାଇଁ, ମୁଇଁ ତାମାନେ ତମର ମତାମତ ଜାଣା ଚାହୁଁଛେ, ତାଙ୍କୁ ପଚରାମା, ତାଙ୍କୁ ନିଶ୍ଚିତ ଭାବେ ପଚରାମା। ତ ସେ ପାର୍ଟିର, ଅଲଗା ପାର୍ଟିର ଟିକେଟ୍ କି ପ୍ରଲୋଭନ କି କିଛି ଯାହା ବି ପ୍ରଲୋଭନ ପାଇକରି ସେମାନେ ପଛକା ଚୁପ୍ ପଡ଼ି ଯାଇଛନ୍ ଆଉ ସେ ପାର୍ଟିକେ ଜଏନ୍ କରୁଛନ୍ କିମ୍ବା ଯେନ୍ ପାର୍ଟିକେ ଜଏନ୍ ନାଇଁ କରି ସେମାନେ କଲରେ ଦବି ଦେଇଛନ୍। ତ ଇ 40 ବର୍ଷର ଗୋଟେ କୋଶଲ ଆନ୍ଦୋଳନ ଚାଲିଛେ ଆମର ଭିତରେ, ମାନେ ଯେନ୍ ଗୋଟେ ସମସ୍ତେ ଗୋଟେ ଭାଇଚାରା ଗୋଟେ ଥିଲା କି ମାନେ ଯାହା ବି ମାନେ ହେଇଥିଲେ 40 ବର୍ଷ ଆନ୍ଦୋଳନ ନାଇଁ ହେଇପାରବାର୍। ତ ଇତାର ଉପରେ କାଣା କହେବ? ଆଉ ଯେହେତୁ ମୁଇଁ ଯେନ୍ ପହଲାରୁ କହିଥିଲି ପଲିଟିକ୍ସରେ ରୁଚି ଅଛେ କି ନାଇଁ, ସେଟା ପଚରା, ଇତାର ସାଙ୍ଗେ ଇତା ବି ରଖବ ମତଟା। ଅର୍ପଣ କୁମାର ଦାସ ନାୟକ, ମୁଇଁ ଗୁଟେ ଯେନ୍ତା ବ୍ୟକ୍ତି ହେଁ, ମୁଇଁ ଆଜ୍ ତକ୍ ନିଜର ସ୍ୱାର୍ଥ ଦେଖିଥିତି ବେଲେ ଆଜ୍ ମୁଇଁ ବିଦେଶରେ ପଢୁଥିତି। ଯଦି ମୁଇଁ ମୋର୍ ସ୍ୱାର୍ଥ ଦେଖିଥିତି ବେଲେ ଆଜ୍ ମୁଇଁ ଏଷ୍ଟାବ୍ଲିଶ ହିସାବେ ଶାନ୍ତିଟେ ଜିଉଁଥିତି, ଇ ଏନ୍ତା ଜୀବନ ନାଇଁ ଜିଇଁତି ଯେନ୍ ଜୀବନରେ ସବୁବେଲେ ଧୋକା, ସବୁବେଲେ ନିଜର ଲୋକ୍ ଗୋଡ଼ ଘିଚବେ, ସବୁବେଲେ କାନ୍ଦି ରାଡ଼ି କରି ରାତି କଟସି, ରାତି ଶୁଇ ନାଇଁ ପାରେ। ସେ ଡରଟେ ଲାଗୁଥିସି ଭିତରୁ କି ଅଞ୍ଚଳ କେନ୍ତା ହେବା, କାଣା ହେବା, ଗୁଟେ ଘବରାହଟଟେ ସବୁବେଲେ। ମୁଇଁ ସେ ସଂଗ୍ରାମୀ ଜୀବନକେ ନିଜେ ଅପନେଇଛେଁ ଆଉ ମତେ ଗର୍ବ ଅଛି କି ଇ ଅଞ୍ଚଳର ଲାଗି ମୁଇଁ କିଛି ଆବାଜ ଉଠେଇ ପାରମି। ଇ ଅଞ୍ଚଳର କିଛି ଦୋଗଲା ଦୟାନିଧି ଚରିତ୍ରର ବ୍ୟକ୍ତିମାନଙ୍କୁ ମୁଇଁ କ୍ଲିୟର ଚିଟ୍ କରିପାରମି, ଦେଖେଇ ପାରମି ସମାଜ ଆଗରେ। ମୁଇଁ ଇନୁର ହେଉଥିବା ଭୁଲ ଭଟକାମାନଙ୍କୁ ସୁଧରାବାର ଗୁଟେ ମାଧ୍ୟମ ବନମି, ଗୁଟେ ଗୁଞ୍ଚି ମୂଷା ହେବାର ଲାଗି ମୁଇଁ ନିଜେ ଚାହିଁଛେଁ ଆଉ ମୁଇଁ ହେଇଛେଁ ବେଲେ, ଲେକିନ୍ ମୁଇଁ ନିଜର ମନର ଇଚ୍ଛାରେ ମୁଇଁ କେବେ କେସି କାମ ନାଇଁ କରି। ଯେନ୍ଟା ଲୋକ ଲାଗି ଦରକାର ପଡ଼ସି, ଦୂରଦର୍ଶନରେ ମୁଇଁ କାଣା ପଇସା, ଦରମା ପାଉଥିଲେ, ଦୂରଦର୍ଶନ ବନ୍ଦ ହେଇଗଲା, ମୋର୍ କାଣା ଯାଉଥିଲା? କି ମତେ କ୍ୟାନ୍ସର ହେଇଛେ ଯେ ମୁଇଁ ବରଗଡ଼ କ୍ୟାନ୍ସର ହସ୍ପିଟାଲ ଲାଗି ଲଢୁଥିଲି? ଯେନ୍ ମାନେ ବି ସମାଜ ଲାଗି କରସନ୍, ସେମାନେ କେତେବେଲେ ନିଜର ସ୍ୱାର୍ଥକେ ପଛେ ରଖିଥିସନ୍। ଆଉ ମୋର୍ ଇଚ୍ଛା ଏନ୍ତା କିଛି ପଲିଟିକ୍ସ ନାଇନ କି କିଛି ଏନ୍ତା ପଇସା କମାବାର କିଛି ଏନ୍ତା ମୋର୍ ମନ୍ ନାଇନ। ଯେହେତୁ ଲୋକର୍ ଆଶା ଆକାଂକ୍ଷାକେ ପୂରା କରବାର୍ ଲାଗି ମୁଇଁ ସବୁବେଲେ ଆଗ ଧରିରେ ଥିସି। ଇନୁର୍ ଲୋକ୍ ଉନ୍ନତି କରୁନ୍, ଇନୁର୍ ଲୋକର୍ ଏଜୁକେସନ୍ ସିଷ୍ଟମରେ ଡେଭଲପମେଣ୍ଟ ଆସୁ, ଇନୁର୍ ଲୋକମାନଙ୍କର ସ୍ୱାସ୍ଥ୍ୟ ସେବାରେ ବୃଦ୍ଧି ହଉ, ଇନୁର୍ ଲୋକମାନେ ବେରୋଜଗାର ନାଇଁ ରହୁନ୍, ଇନୁ ଦାଦନ ଶ୍ରମିକ ନାଇଁ ଯାଉନ୍, ଇନୁ ଅଞ୍ଚଳର ବିକାଶ ହଉ ବୋଲିକରି ମୋର୍ ଗୁଟେ ପ୍ରୟାସ ହେ। ଆଉ ଲୋକ୍ ଯେନ୍ଟା ଚାହେସନ୍ ସେ ଅନୁସାରେ ଆମେ ଚାଲିଥିସୁଁ। ଇନୁର୍ ଲୋକର୍ ମାନଙ୍କର୍ ଡେଭଲପମେଣ୍ଟ ଲାଗି ମୁଇଁ ମାତ୍ର କମ୍ ବୟସେ ଚେଷ୍ଟା କରୁଛେଁ, ଆଉ ମୁଇଁ ଲୋକର୍ ଅନୁସାରେ ଚାଲସିଁ। ଲୋକ୍ ଯେନ୍ଟା ଚାହେସନ୍, ଲୋକ୍ ଯେନ୍ଟା ଭଲ୍ ପାଏସନ୍, ଲୋକ୍ ଯେନ୍ଟା ଉନ୍ନତି କରିପାରବେ, ସଂସ୍କୃତି ବଢ଼ି ପାରବା, ପରମ୍ପରା ବଢ଼ି ପାରବା, ତିହାର୍ ବଢ଼ି ପାରବା, ସେଥିର୍ ଦିଗେ ମୁଇଁ ସବୁବେଲେ ଆଗଭର ହେସିଁ। ଭାଇ, ଯେହେତୁ ଗୋଟେ ଦୟାନିଧି ମେହେରର କଥା ଉଠଲା, ତ ଦୟାନିଧି ମେହେର ଗୋଟେ କଥା ମତେ ମନେ ଆଉଛି ଯେ ଦୟାନିଧି ମେହେର ସବୁ ଜାଗାରେ ଅଛନ୍। ତମର କୋଶଲ ଆନ୍ଦୋଳନ ଥି ଅଛନ୍ କି ଦୟାନିଧି ମେହେର? କାଁ କରି ବେଲେ ମୁଇଁ ଏ କଥା ଏଥିଲାଗି କହୁଛେଁ ଯେ କୋଶଲ ନାଁରେ ଏବେ ଗୋଟେ ପ୍ରେସ୍ ମିଟ୍‌ରେ ଆମେ ଦେଖିଛୁ, ମୁଇଁ ସେଟା ମୁଇଁ ନିଜେ ମୋର୍ ସମ୍ବଲପୁର ଟିଭିରେ ବି ପୋଷ୍ଟ ବି କରିଥିଲି ଯେ କିଛି ବ୍ୟକ୍ତି ବିଶେଷ ନାଁ ନା ଧରି କରେ, କିନ୍ତୁ ସେମାନଙ୍କର ନାଁରେ, ମାନେ କୋଶଲ ନାଁରେ ରସିଦ ବହି ନେଇକରି ଚାନ୍ଦା ମଗା ହେଇଥିଲା, ଆଉ ସେ ରସିଦ ବହି ବି ନାଇଁ ଫିରା ହେଇଥାଏ, ଯେନ୍ଥିର୍ ଲାଗି ସେ ମାନେ ସେ ବ୍ୟକ୍ତି ବିଶେଷ ମାନେ ସେ ଯେନ୍ ବଡ଼ ବଡ଼ ସେ ଅନୁଷ୍ଠାନର ବଡ଼ ବଡ଼ ଲୋକ୍ ମାନେ, ଆଜ୍ଞା ମାନେ ସେ ପ୍ରେସ୍ ମିଟ୍‌ରେ କହିଥିଲେ, ସେ ଦୁଇଙ୍କର ନାଁ ଧରା ହେଇଥିଲା, ସେ ନାଁ ନାଇଁ ଧରେ। ମତେ ଗୋଟେ କଥା ବତ। ତ ସେ ବାବଦରେ କାଣା କହବ? ଦୟାନିଧି ମେହେର ତ ସବୁ ଜାଗାରେ ଅଛନ୍ ନା? ନିହାତି, ସବୁ ଜାଗାରେ ଦୟାନିଧି ମେହେର ଅଛନ୍। ନିହାତି ଭାବେ ଗୋଟେ ଘରରେ ବି ସବୁ ଗୋଟେ ଚିନ୍ତାଧାରା ଲୋକ୍ ନାଇଁ ଥାନ୍। କିଛି ବିଭୀଷଣ ଥିସନ୍, କିଛି ରାବଣ ଥିସନ୍, ଅନେକ ଚିନ୍ତାଧାରା ଲୋକ୍ ଥିସନ୍, ଅନେକଟା ଜାଗାରେ ଅନେକ ଟାଇପର ଲୋକ୍ ଥିସନ୍। ହେଲେ କୋଶଲ ଆନ୍ଦୋଳନରେ ଯେନ୍ ମାନେ ଅଛନ୍, ଜାଣା ଅଛନ୍, ମିଡିଆର କାମ ହେ, ଆପଣଙ୍କର ରେସ୍ପନ୍ସିବିଲିଟି ହେ, ଆପଣ କ୍ଲିୟର ଚିଟ୍ କରୁନ୍। କେନ୍ସି ନୁ ମୁଇଁ ଭୁଲ ହେ ବେଲେ ମତେ ଆପଣ ଭୁଲ କଲା ବୋଲିକରି କହେବାର୍ ତାକତ ରଖୁନ୍ ଫେସ୍‌ରେ ମିଡିଆ। ଆଉ ମତେ ବି ମୋର୍ କାଣା ସେଥି ଥିଲା ଯେ ପ୍ରତିକ୍ରିୟା ରଖବାର୍ ଦାୟିତ୍ୱ ଦଉନ୍। ସେମାନେ, ମୁଇଁ ତ ନାଇଁ ଥାଇ ନା ସେଥି। ମୁଇଁ ଥିଲି କେଁ? ନାଇଁ, ଆମେ ଏଇଟା ହଁ, ଯେନ୍ ମାନେ ଥିଲେ, ଆପଣ ତାକୁ ଡାଇରେକ୍ଟ ସିଧାସଳଖ ପଚରଉନ୍, ତାକର୍ କାଣା ଥିଲା ମନସା, ତାକର୍ କାଣା ଥିଲା ସେ ଭିତରେ ଆଲୋଚନାର ଚର୍ଚ୍ଚା ହେଇଥିଲା, କାଣା ହେଇଥିଲା ସେ ରସିଦ ବହିର ଘଟଣା, ଆପଣ ତାକୁ ପଚରଉନ୍, ସେଟା ବେଟର ହେ। ଯେନ୍ ମାନେ ଭୁଲ କରୁଛନ୍, ସେମାନଙ୍କ ଲାଗି ସମଲେଇ ଅଛେ। ଆଉ ଯେତେ ଦିନ ତକ୍ ପାରୁ ପର୍ଯ୍ୟନ୍ତ ମା ସମଲେଇକେ କହୁଥିସି, ମୋର୍ ମା ଇତିର୍ ମୁହଁର ହସି ନା ଅଲଗାବୁ ଏକ, ମୁହେଁ ହସି ସବୁବେଲେ ଥିବା ବୋଲିକରି ସାହା ହେଇଥିବୁ। ଆଉ ଦୁଇ ନମ୍ବର କଥା ମାକେ କହେସି, ଗୁହାରି କରସି କି ମୁଇଁ ଯେତେ ଦିନ ତକ୍ ଭଲ୍ ରାସ୍ତାରେ ଥିମି, ସେତେ ଦିନ ତକ୍ ମତେ ସାହା ହେଇଥିବୁ। ଯେନ୍ ଦିନ ମୁଇଁ ଭୁଲ୍ ରାସ୍ତାକେ ଗଲି, ସେଦିନ ମୋର୍ ଟଣ୍ଟି କାଟିଦବୁ। ଇଟା ମା ନୁ ଗୁହାରି ଏ, ସମଲେଇ ନୁ, ପାଟନେଶ୍ୱରୀ, ମେଟାକାନୀ, ସୁରସୁରୀ, ମାଣିକେଶ୍ୱରୀ, ଚନ୍ଦ୍ରହାସିନୀ, ସବକର୍ ନୁ। ଆଉ ଗୋଟେ କଥା ଯେନ୍ ଭାଇ, ଆମେ ଯୋଡ଼େ ଜିନିଷ ଶୁନିଛୁଁ, କଟକିଆ ସମ୍ବଲପୁରିଆ, ଯୋଡ଼େ ଜିନିଷ ଏ, ସେ ଫାଲକରେ କଟକିଆ, ଏ ଫାଲକରେ ସମ୍ବଲପୁରିଆ। ଇହାଚିନି, କିଏ କହୁଛେ ମୁଇଁ ବଲାଙ୍ଗୀରିଆ, କିଏ କହୁଛେ ମୁଇଁ ସୋନପୁରିଆ, କିଏ କହୁଛେ ମୁଇଁ ସୁନ୍ଦରଗଡ଼ିଆ। ତ ଆମର୍ ଭିତରେ ଏକତା କେନ୍ତା ରହେବା? ଠିକ୍ ଅଛେ, କହୁଛନ୍, ଆମେ ଖରାପ୍ ନାଇଁ କହେବାର୍ ଯେ କହୁଛନ୍ ବୋଲିକରି, କିନ୍ତୁ ଯେନ୍ ଗୋଟେ ଜିନିଷ କୁହା ହଉଥିଲା, ଯେନ୍ତା କି ସମ୍ବଲପୁରୀ ଜାଗାରେ ରିପ୍ରେସ୍ କରୁ, ସେ ମାନେ କୋଶଲି କୋଶଲି ବୋଲୁଛନ୍, ଯେନ୍ ଗୋଟେ କିଛିଟା ଗୋଟେ କ୍ରିଏଟେଡ୍ ଗୋଟେ ଲାଙ୍ଗୁଏଜ୍ କରୁଛନ୍। ମୁଇଁ ନାଇଁ କହେବାର୍ ଯେ ତୁମେ ମାନେ କରୁଛ ବୋଲି। କୋଶଲ ସେନା ବିଭିନ୍ନ ସମୟରେ ସମ୍ବଲପୁରୀର ବାର୍ତ୍ତା ଦେଇଛ, ସମ୍ବଲପୁରୀ ଲାଗି ଧନୁଯାତ୍ରାରେ ବି ସମ୍ବଲପୁରୀ ଭାଷାରେ ହଉ ବୋଲି କହିଛ, ଆମେ ମାନୁଛୁ ସେଟାକେ, ସେଥିଲାଗି ତମକୁ ଇଟା ବି ଧନ୍ୟବାଦ ବି। କିନ୍ତୁ କଥା ପଡୁଛି ଇଟା, ଯେତେବେଲେ କଟକିଆ ସମ୍ବଲପୁରିଆ ଯୋଡ଼େ ୱାର୍ଡ ଥିଲା, ସେ ଜାଗାରେ ବଲାଙ୍ଗୀରିଆ, ସୁନ୍ଦରଗଡ଼ିଆ, ମୁଇଁ ସୋନପୁରିଆ, ଇଟା ବଲବାର ଆବଶ୍ୟକତା ଅଛେ କେଁ? କାଣା ଆବଶ୍ୟକତା ଅଛେ? ମୁଇଁ କହୁଛେଁ ଇଟା। ନାଇଁ, ମୁଇଁ ନାଇଁ କହବାର୍। ନିଜର ମତାମତଟା ଦେବ ଯେ। ମୋର୍ ମତାମତ ହେ, ଜଣେ ଯଦି ନିଜକୁ ଯଦି ମହାବୀର ପଡ଼ିଆ ବି ବୋଲୁଛେ, ନିଜକୁ ଯଦି କେନ୍ ଗାଁର ନାଁରେ ମୁଇଁ ଆଏ ବୋଲୁଛେ, ସେ ଗାଁର ପିଲା ବୋଲୁଛେ, ଆଉ ସେ ଅଞ୍ଚଳ ଲାଗି, ସେ ସଂସ୍କୃତି ଲାଗି, ସେ ମାଟି ଲାଗି, ସେ ପାନି ଲାଗି, ସେ ନୂଆଖାଇ ଲାଗି, ସେ ସଂସ୍କୃତି ଲାଗି ଯଦି କାମ କରୁଛେ, ବେଲେ ତାକେ ମୁଇଁ ଭଲ୍ ପାଏମି। ନାମ ସାଙ୍ଗେ ମତଲବ ନାଇନ। ଲେକିନ୍ ସଭେ ତ ଜାନି ଜାନା ନୂଆଟା ପଶ୍ଚିମ ଓଡ଼ିଶା ସାରା ସବୁ ସମ୍ବଲପୁରିଆ କହେସନ୍। ଜଣେ ଯଦି ତାର୍ ମନ୍ ଭିତରେ ଆଏଲା ତାକେ କି ମୁଇଁ ନକ୍ସାପାଲିର ଗୁଟେ ଜୁନା ପିଲାଟେ ବଏଲା, ପ୍ରୋବ୍ଲେମ୍ କାଣା ଅଛେ? ଲେକିନ୍ ସେ ତାର୍ ନକ୍ସାପାଲି ଲାଗି ଲଢୁଥିବାର କଥା ଏ। ତାର୍ ନକ୍ସାପାଲି ଏରିଆର ଲୋକର୍ ମାନଙ୍କର୍ ଲାଗି ଲଢୁଥିବାର କଥା ଏ, ତାର୍ ରାସ୍ତାଘାଟ ଲାଗି ଲଢୁଥିବାର କଥା ଏ, ତାର୍ ସରପଞ୍ଚ ଆଜ୍ଞାର କେନ୍ତା ପିସି ନାଇଁ ଖାଇକରି ଭଲସେ କାମ କରବେ, ସେ ତାର୍ ଦାୟିତ୍ୱ ନେବାର୍ କଥା। ଯଦି ଏନ୍ତା ଜଣେ ନଉଛେ, ବେଲେ ସେ ସମ୍ବଲପୁରିଆ ବୋଲୁ କି ବଲାଙ୍ଗୀରିଆ ବୋଲୁ କି ଆଉ କେନ୍ଟା ବୋଲୁ, କିଛି ମତଲବ ନାଇନ। ସେ କାମ କରନେ ବାଲା ବ୍ୟକ୍ତି ଏ, ତାର୍ ନାଁ ସାଙ୍ଗେ କିଛି ମତଲବ ନାଇନ। ସେ କର୍ମଜୀବୀକେ ସବୁବେଲେ ସଲାମ ଏ।